ପାନି ଝଡ଼ ଏନ୍ତା ଆସିକରି ଆମର୍ ଚାଷ୍ କେ ପୁରା ଫସଲ ପୁରା ବରବାଦ କରିଦେଲେ ବୋଲେ କେନ୍ତା ଲାଗ୍ବା ଭାଇ? ଯେ ଚାଷ୍ ଘରର୍ ପିଲା, ଯେ ଚାଷୀ ଘର୍, ସେ ଜାନସି ତ ଚାଷ୍ ଟା କେତେ ଇମ୍ପୋର୍ଟାଣ୍ଟ ଆଏ ବୋଲିକରି। ତ ଦେଖି ପାରୁଥିବେ ଗାଇଜ୍, ଆମର୍ ଚାଷ୍ ଟା କେତେ ସୁନ୍ଦର ହେଇଛେ। କେତେ ସୁନ୍ଦର ହେଇଛେ, ଦେଖି ପାରୁଥିବେ ଚାଷ୍ ଟା। ସୋ ଗାଇଜ୍, ମୁଇଁ ଏତେ ଅନୁରୋଧ କରୁଛେ ଗାଇଜ୍, ଆକ୍ଚୁଆଲି ଆମର୍ ଗାଁ ବି ବହୁତ ସୁନ୍ଦର ଭ୍ୟୁ ଟା ଅଛେ, ବହୁତ ସୁନ୍ଦର ଇଏ ଅଛେ, ଲେକିନ୍ ମୋର୍ ଅକାତ ନାଇଁ ନା ଭାଇ ଡ୍ରୋନ୍ କ୍ୟାମେରା ଘିନବାଟା। ଲେକିନ୍ ମୁଇଁ ଏତେ ଆଶା କରୁଛେ ଆପଣ ମାନେ ମତେ ଏତେ ସପୋର୍ଟ କରବେ, ଏତେ ସପୋର୍ଟ କରବେ ବୋଲିକରି ମତେ ଆଶା ଅଛେ, ଯେନ୍ତା କି ଆପଣ ମାନଙ୍କର ସପୋର୍ଟ ରେ ମୁଇଁ କିଛି ନା କିଛି ଗୋଟେ ଆଗକେ ବଢି ପାରମି, ଆଉ ଆମର୍ ଗାଁରେ ବି କିଛି ଗୋଟେ ନୂଆ କାମ ଗୋଟେ ମୁଇଁ କରି ପାରମି ବୋଲିକରି ମୋର୍ ବି ଆଶା ଅଛେ ଗାଇଜ୍। ତ ଆପଣ ମାନଙ୍କର ସପୋର୍ଟ ରେ ହିଁ ମୁଇଁ ଆକ୍ଚୁଆଲି ଆଗକେ ମୁଇଁ ବଢବାର୍ ଲାଗି ମାନେ ବଢମି ବୋଲି ଯାହା ଭାବୁଛେ। ସୋ ଗାଇଜ୍, so hi everyone, I hope ସବେ ଭଲ୍ ରହେବେ। ସୋ ଗାଇଜ୍, ଆଜ୍ ମୋର୍ ବ୍ଲଗ ବନାବାଟା ହେଲା। ଆକ୍ଚୁଆଲି ଗାଇଜ୍, ମୋର୍ ବି ଆକ୍ଚୁଆଲି ବ୍ଲଗ ବନାବାଟା ଟିକେ ଲେଟ୍ ହେଇଯାଉଛେ। ଆକ୍ଚୁଆଲି ଟପିକ କିଛି ନାଇଁ ମିଲି ପାରବାର୍ ଗାଇଜ୍। ତ ଆପଣ ମାନେ ମୋର୍ ବ୍ଲଗ ରେ ପ୍ଲିଜ ଟିକେ ମାନେ ମୋର୍ ବ୍ଲଗ ଟା ଦେଖିକରି ଟିକେ କମେଣ୍ଟ କରୁନ୍ ଗାଇଜ୍, ମାନେ କେନ୍ ଟପିକ ରେ ମୁଇଁ ବ୍ଲଗ ଟା ବନାମି ବୋଲିକରି ଟିକେ କମେଣ୍ଟ କରବେ। ସୋ ଗାଇଜ୍, ଆଜ୍ ହେଲା ମୁଇଁ ଆକ୍ଚୁଆଲି ବ୍ଲଗ ବନାବା କାରଣ ହଉଛେ, ସୋ ଗାଇଜ୍, ଆପଣ ମାନେ ଜାନିଥିବେ, ନ୍ୟୁଜ୍ ରେ ଦେଖିଥିବ ବା ମାନେ କେତେ ଗୁଡ଼ା ସୋସିଆଲ ମିଡିଆର ଯେ ଭିଡିଓ ମାନେ କେତେ ଗୁଡ଼ା ଦେଖିଥିବ ଗାଇଜ୍। ସୋ ଏବେ ମାନେ ଏବେ ଯେନ୍ ବର୍ତ୍ତମାନରେ ଆମର୍ ଇଏ ପଶ୍ଚିମ ଓଡ଼ିଶାରେ ମାନେ ଯେନ୍ ପ୍ରକାର ପାଣିପାଗ ଏବେ ଚାଲିଛେ, ମାନେ ଆମର୍ କଳାହାଣ୍ଡି ଡିଷ୍ଟ୍ରିକ୍ଟ ରେ ନାଇଁ କରି କେତେ ଗୁଡ଼ା ବ୍ଲକ, ଥୁଆମୂଳ ରାମପୁର, ଆମର୍ ଲାଞ୍ଜିଗଡ଼ ବ୍ଲକ, ଆଉ କେନ୍ କେନ୍ ବ୍ଲକ ଯାକ ସବୁ ବ୍ଲକ କେ ମାନେ ଆନାଉନ୍ସ କରା ଦିଆଯାଇଛେ। ତ ସବୁ ଲୋକ୍ ଟିକେ ସତର୍କ ରହେବା ଲାଗି ଆମର୍ ଯେନ୍ ଇଏ କଲେକ୍ଟର ସାର୍ ଯେନ୍ ଆନାଉନ୍ସ କରିଛନ୍, ସବୁ ଲୋକ୍ ଟିକେ ଆଲାଉନ୍ସ ରହେବେ ବୋଲିକରି। ତ ବୋଲିକରି ଡିଷ୍ଟ୍ରିକ୍ଟ ନା, ଅଲ୍ ଓଡ଼ିଶା ସବୁଠାରେ ପାଣିପାଗରେ ମାନେ ବହୁତ ପ୍ରବଳ ହେବାର ସମ୍ଭାବନା ଅଛେ। ତ ଗାଇଜ୍, ମୁଇଁ ଆକ୍ଚୁଆଲି ଆପଣ ମାନେ ତ ଜାନିଛନ୍, ମୁଇଁ ଆକ୍ଚୁଆଲି ଗାଁର ପିଲାଟେ, ବୁଝଲେ କି ନାଇଁ? ତ ଆମର୍ ଗାଁରେ ଆମେ ବହୁତ ପ୍ରକାର ଆମେ ଚାଷ କରସୁଁ, ବୁଝଲେ କି ନାଇଁ? ତ ସୋ ଗାଇଜ୍, ଏ ପ୍ରକାର ଯଦି ବର୍ଷା ଯଦି ହେଇଯିବା, ଇଏ ହେଇଯିବା ବୋଲେ ତ ଗାଇଜ୍, ଆମର୍ ଫସଲ ସବୁ ବରବାଦ ହେଇଯିବା, ବୁଝଲେ କି ନାଇଁ? ସେଇଟାର ମୁଇଁ ଟିକେ ବହୁତ ଦୁଃଖ ଲାଗୁଛେ। ତ ମୁଇଁ ଏଛେନ୍ ବି ବହୁତ ପବନ ଆସୁଛେ। ଆକ୍ଚୁଆଲି ଏ ପବନଟା ଆପଣ ମାନକେ ହେତେ ଜଣା ନାଇଁ ପଡୁଥାଏ, ଲେକିନ୍ ମୁଇଁ ଆସିଛେ ମୋର୍ ଚାଷ ଟିକେ ଦେଖବାର୍ ଲାଗି ଆସିଛେ ଗାଇଜ୍, ବୁଝଲେ କି ନାଇଁ? ତ ଯେନ୍ତା କି ଯେନ୍ ପ୍ରକାର ପବନ ହଉଛେ, ତ ମୋର୍ ଚାଷଟା ମୁଇଁ ଆପଣ ମାନକେ ଦେଖାମି, ଆମର୍ ଚାଷଟା ଆମେ କାଣା କରିଛୁ। ତ ଯେନ୍ ପ୍ରକାର ପବନ ହଉଛେ ଗାଇଜ୍, କେତେ ସୁନ୍ଦର ହେଇକିନା ଯେନ୍ ଫଲ୍ ଫଲୁଛେ, ଯେନ୍ ଫୁଲ୍ ଫୁଲିଛେ, ଆପଣ ମାନକେ ମୁଇଁ ଦେଖେଇ ଦଉଛେ। ଦେଖୁନ୍, ଦେଖୁନ୍, ଫୁଲ୍ କେତେ ସୁନ୍ଦର ହେଇଛେ। ସୋ ଗାଇଜ୍, ମୁଇଁ ଆକ୍ଚୁଆଲି ମତେ ଏତେ ଦୁଃଖ ଲାଗୁଛେ, ଆମର୍ ଫ୍ୟାମିଲି ବାଲେ, ଆମର୍ ଘର୍ ବାଲେ ଏତେ କଷ୍ଟ କରିକିନା ଆମେ ଇଏ ଚାଷଟା କରସୁ, ବର୍ଷକେ ଗୋଟେ ଥର ଆମେ କରସୁ ଗାଇଜ୍। ଆଉ ସେ ଗୋଟେ ଥର କଲା ଭିତରୁ ହେଖେନ୍ ଆମେ ଯେତେ ବି ଆମକୁ ମୁନାଫା ହେସି, ସେଟା ହିଁ ଆମେ ବର୍ଷ ସାରା ଆମେ ଚଲସୁ, ବୁଝଲେ କି ନାଇଁ? ତ ଯଦି ଏନ୍ତା କେତେ କଷ୍ଟରେ ଆମେ ମାନେ ଆମେ ଚାଷଟା କରସୁ, ଯଦି ସେ ଚାଷ କଲା ଭିତରୁ ଯଦି ଏନ୍ତା ମଝିରେ ମଝିରେ ଏନ୍ତା ମାନେ ପାଣି ଝଡ଼ ଏନ୍ତା ଆସିକରି ଆମର୍ ଚାଷ୍ କେ ପୁରା ଫସଲ ପୁରା ବରବାଦ କରିଦେଲେ ବୋଲେ କେନ୍ତା ଲାଗ୍ବା ଭାଇ? ଯେ ଚାଷ୍ ଘରର୍ ପିଲା, ଯେ ଚାଷୀ ଘର୍, ସେ ଜାନସି ତ ଚାଷ୍ ଟା କେତେ ଇମ୍ପୋର୍ଟାଣ୍ଟ ଆଏ ବୋଲିକରି। ତ ଦେଖି ପାରୁଥିବେ ଗାଇଜ୍, ଆମର୍ ଚାଷ୍ ଟା କେତେ ସୁନ୍ଦର ହେଇଛେ। କେତେ ସୁନ୍ଦର। ଡ୍ରୋନ୍ କ୍ୟାମେରା ଯଦି ଥିଲେ ବାକି ଆପଣଙ୍କୁ ମୁଇଁ ଦେଖେଇଥିତି ସବୁ କିଛି, ଆମର ଗାଁର ଭିଉଟା ସବୁ ଅଲ୍ ଦେଖେଇ ପାରିଥିତି। ଲେକିନ୍ କାଇଁ କରବା ଗାଇଜ୍, ଡ୍ରୋନ୍ କ୍ୟାମେରାଟା ନାଇଁ ନା। ଯଦି ଆପଣମାନେ ଯଦି ସପୋର୍ଟ କରବେ, ତାହେଲେ ମୁଇଁ ନିହାତି ଡ୍ରୋନ୍ କ୍ୟାମେରାଟେ ଆଣିକରି ସବୁ କିଛି ମୁଇଁ ମାନେ ବହୁତ ବହୁତ ଏମିତି ସରପ୍ରାଇଜ ସିନ୍ ଯାକ ବି ଅଛେ ଆମର ଗାଁ ନ, ବୁଝଲେ କି ନାଇଁ? ତ ଏନ୍ତା ଏନ୍ତା ସରପ୍ରାଇଜ ସିନ୍ ଯାକ ଅଛେ, ସବୁ ସିନ୍ ଆପଣମାନଙ୍କୁ ମୁଇଁ ଦେଖାବା ଲାଗି ଚାହୁଁଛେ। ଲେକିନ୍ କାଇଁ କରବା, ଏବେ ମୋର ଡ୍ରୋନ୍ କ୍ୟାମେରାଟା ଘିନବାର ମୋର ଅକାତ ନାଇଁ ନା। ଆପଣମାନଙ୍କର ସପୋର୍ଟରେ ହିଁ ଯାହା ଘିନି ପାରଲେ ଘିନି ପାରମି। ଲେକିନ୍ ଗୋଟେ ଦିନ ନା ଗୋଟେ ଦିନ ଗାଇଜ୍, ଏନ୍ତା ଦିନ ଆଇବା, ମୁଇଁ ନିହାତି ମୁଇଁ ଘିନବି। ଆଉ ମୋର ସ୍ୱପ୍ନ ଅଛେ ବହୁତ ବଡ଼ କ୍ରିଏଟର ବନବାଟା, ଯେନ୍ତା କି ସୋସିଆଲ ୟୁଟ୍ୟୁବରେ ବହୁତ ବଡ଼ କ୍ରିଏଟର ବନବା ମୋର ସ୍ୱପ୍ନ ଅଛେ। ତ ମତେ ଯାହା ଲାଗୁଛେ, 10-50% ଯାହା ବନି ପାରମି ବୋଲେ ଲାଗିଛେ, ବାକି ସବୁ ଆପଣମାନଙ୍କର ହାତରେ ଅଛେ ଆଉ କିସ୍ମତର ହାତରେ ଅଛେ ଗାଇଜ୍, ମୋର ପାଖେ କିଛି ନାଇଁ ନା। ବାକି ଏତେ ମୁଇଁ ଜାନିଛେ, ମୁଇଁ ରାତ ଦିନ, ରାତ ଦିନ ପୁରା ମୁଇଁ ଇଏ ମାନେ କଣ୍ଟେଣ୍ଟଟା ବନାବା ଲାଗି ମୁଇଁ ଟ୍ରାଏ କରମି। ରାତ ଦିନ ମୁଇଁ ପୁରା, ମୁଇଁ ଶୋଇଲା ବେଲେ, ଖାଇଲା ବେଲେ, ପିଇଲା ବେଲେ, ସବୁବେଲେ ଖାଲି ମୋର ଦିମାଗରେ ମୋର ଭାବବାଟା ତ ମୁଇଁ ଭାବୁଛେ, ସବୁବେଲେ ଆକ୍ଚୁଆଲି ମୁଇଁ ମାନେ ସକାଲଟା ହେଲେ ମୁଇଁ କେନ୍ ପ୍ରକାରଟା ବ୍ଲଗ ବନାମି, ସନ୍ଧ୍ୟା ହେଲେ କେନ୍ ପ୍ରକାରଟା ଭାବମି, ବହୁତ ପ୍ରକାର। ଯେତେ ବି କଣ୍ଟେଣ୍ଟ କ୍ରିଏଟର ଥିବେ ଗାଇଜ, ସବେ ଆକ୍ଚୁଆଲି ଇଏ ସେ ସିଚୁଏସନଟା ମାନେ ଫେସ୍ କରିଥିବେ। ତ କେନ୍ତା ଲାଗିଥିବା ଦେଖୁନ୍ ଗାଇଜ, ଏତେ ମଜା ପବନ ଆସୁଛେ, ବଢିଆ ଲାଗୁଛେ ଗାଇଜ ଆମର ଗାଁରେ ବୁଲବା ଲାଗି। ବାକି ଗୋଟେ ଜିନିଷ ମତେ ଦୁଃଖ ଲାଗୁଛେ ଯେ ସବୁ ଢୁଲି ଗଲା ନା ଗାଇଜ, ଦେଖୁଛ ସବୁ ବେଣ୍ଡ ହେଇଗଲା ନା ଦେଖ, ପବନ ହେଇ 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 ହେଇ। ଯଦି ବହୁତ ବଡ ବର୍ଷା ପବନ ହେଇଯିବା ବୋଲେ ଫୁଲ ଝଡି ଯିବା, ଏ ଫୁଲ ଝଡି ଯାଇ ଏଟା ପୁରା ବେଣ୍ଡ ହେଇଯିବା ଗାଇଜ, ବୁଝଲେ କି ନାଇଁ? ତାପରେ ଆଉ କାଣା କର୍ମା, ଆର୍ ଗୋଟେ ବର୍ଷକ ଦେଖବା ଲାଗି ପଡବା, ଚାଷ କରବା ଲାଗି, ଆଉ କୁଲି କରିକିନା ଚଲବା ଲାଗି ପଡସି। ତ ଆମେ ଗାଁ ବାଲେ ଭାଇ ଅଧିକାଂଶ ଆମେ ସେ ଚାଷ ନେ ହିଁ ଡିପେଣ୍ଡ ରହିସୁଁ। ଚାଷ ଯଦି କରମୁ ବୋଲେ ହିଁ ଆମେ ବର୍ଷ ସାରା ଆମେ ଚଲି ପାରସୁଁ, ଆମେ ରହିସୁଁ। ଆଉ ବେସିକାଲି ଆମେ ବାହାରକେ ତ ଏତେ କାମ କରବା ଲାଗି ନାଇଁ ଯାଉ, ନିଜର ଗାଁ ଜମି ବାଡ଼ିରେ ହିଁ କାମ ଦାମ କରବା ଲାଗି ଆମେ ବହୁତ ଆମର ଇଣ୍ଟରେଷ୍ଟ ଆମର ପ୍ରତି ଆଏ, ସେଟା ଆମେ କରସୁଁ। ତ ଗାଇଜ, ଆଜି ମୋର ବ୍ଲଗଟା ହେଲା ଏତେ ହିଁ। ଏତେ ଦୁଆ ଦିଅ, ଏତେ ଗୋଟେ ଦୁଆ ଦିଅ, ଯେନ୍ତା କି ଆମର ଫସଲଟା କିଛି ନାଇଁ ହଉ। ପବନ ତ ଯେନ୍ ପ୍ରକାର ହଉଛେ ଗାଇଜ, ମୁଇଁ କାଣା କହିମି, ଯେନ୍ ପ୍ରକାର ପବନ ହଉଛେ, ଢୁଲି ଯିବା, ଫୁଲ ଝଡି ଯିବା। ଏବେ ଆଉ କିଛି ଟାଇମ ପରେ ଦେଖି ପାରୁଥିବେ ମେଘଟା, ମେଘ ଦେଖି ପାରୁଥିବେ, ବର୍ଷା ହେବା ଲାଗି ଯାଉଛେ। ଏବେ ବହୁତ ବଡ ବର୍ଷା ହେଇପାରେ, ମତେ ହେନ୍ତା ଲାଗୁଛେ। ଆଜ୍ ତ ଅଛେ, ଆଜ୍ ଦିନ ସାରା ରାତ ସାରା ଆଜ୍ ପାଏନ୍ ମାରବା ବୋଲିକରି ଆଜ୍ ତ ସବୁଆଡେ ନ୍ୟୁଜ୍, ସବୁଆଡେ ମାନେ ଚର୍ଚ୍ଚା ଚାଲିଛେ। ତ ଆଜ୍ ତ ମୋର୍ ବାପାକେ ମୁଇଁ ମନେଇ ନାଇଁ ପାରେ ଭାଇ, ମୋର୍ ବାପା ଆଜ୍ ବହୁତ ଦୁଃଖ ନେ ରହେବା ନା। ଆଜ୍ ବଲ୍ ନାଇଁ ନା, ମାନେ ବର୍ଷା ମାନେ ଝଡ଼ ଯିବା ପର୍ଯ୍ୟନ୍ତ ସବେ ଆମ ଘର ବାଲେ ସବୁ ଟିକେ ଡିପ୍ରେସନ ଟାଇପ ଲୋକ ରହିମୁ, କାଇଁ କର୍ମା। ସୋ ଗାଇଜ, ମୁଇଁ ଆଉ ଏତେ କହେବାର୍ ଲାଗି ଚାହୁଁଛେ, ମାନେ ମୋର୍ ବ୍ଲଗଟା ବନାବାଟା ଗାଇଜ, ଆକ୍ଚୁଆଲି ମୋର୍ ମାନେ କେନ୍ ଟପିକରେ ବନାମି ବୋଲିକରି ମୋର୍ ଆକ୍ଚୁଆଲି ହେତେ ମୁଇଁ ଭାବି ନାଇଁ ପାରବାର୍। ତ ଗାଇଜ, ଆପଣ ମାନେ ବି ମତେ କମେଣ୍ଟ କରବେ କେନ୍ ଟପିକରେ ମୁଇଁ ବ୍ଲଗଟା ବନାବି ଆଉ କେନ୍ ଟପିକରେ ବନାବା କଥା। ଆପଣ ମାନେ ଯଦି କହିବ ଭୁବନେଶ୍ୱର ଯାଇ ବନା, ମୁମ୍ବାଇ ଦିଲ୍ଲୀ ଯାଇ ବନା ବୋଲି କହିଲେ ବି ତାପରେ ବି ମୁଇଁ ଯାଇ ପାରମି। ଆପଣ ମାନଙ୍କ କମେଣ୍ଟରେ ହିଁ ସବୁ କିଛି। ଆପଣ ମାନେ ଯଦି କହିବେ ତାହେଲେ ମୁଇଁ ଯାଇପାରବି, ବାକି ଆଉଟ କଣ୍ଟ୍ରି ଯାଇପାରବି ନାଇଁ ଭାଇ, ସେତେ ମୋର ଔକାତ ନାଇଁ। ଆଉ ଆମ ଓଡ଼ିଶା ଭିତରେ ଆଉ ଇଣ୍ଡିଆ କେତେ ଗୁଡ଼ା ରାଜ୍ୟରେ ବି ମୁଇଁ ଯାଇକରି ମୁଇଁ ଭିଡିଓଟା ବନେଇ ପାରବି, ଲେକିନ୍ ଆପଣ ମାନେ ଟିକେ କମେଣ୍ଟ କରବାର ଅଛେ। ଆଉ ସବୁ ପ୍ରକାର ଟିକେ ମାନେ ସବୁ ପ୍ରକାର ଟିକେ କଲଚର, ସବୁ ରାଜ୍ୟରେ କେନ୍ କେନ୍ ଗାଁରେ କେନ୍ କେନ୍ ପ୍ରକାର ମାନେ କେନ୍ତା କେନ୍ତା ରହୁଛନ୍, କାଣା କାଣା କରୁଛନ୍, ତ ସବୁ ମୁଇଁ ବ୍ଲଗଟା ବନେଇ କରି ଆପଣ ମାନଙ୍କୁ ମୁଇଁ ଦେଖେଇ ପାରମି। ସୋ ଗାଇଜ, ଆଉ ମୁଇଁ ଆଉ ବେଶୀ କହେବାର୍ ଲାଗି ନାଇଁ ଚାହେଁବାର୍। ଆଜ୍ ମୋର୍ ବ୍ଲଗଟା ଏତେ ମୁଇଁ ଶେଷ କରବାର୍ ଲାଗି ଚାହୁଁଛେ। ଆଜ୍ ହେଲା ମୁଇଁ ଗାଁରେ ରହି, ମାନେ ଘରେ ଅଛେ ତ, ଘରେ ଅଛେ ତ ମୁଇଁ ଏ ପବନ ବର୍ଷା ଟିକେ ମୁଇଁ ଦେଖଲି, ଆଜ୍ ର ପାଣିପାଗ ବି ଦେଖଲି, ଆଉ ନାଇଁ ଆମର୍ ଚାଷବାସ କଲା ବେଳେ ଟିକେ ବୁଲି କରି ଆଇମି ବୋଲି କରି ଏଇଟା ମୁଇଁ ବୁଲବାର୍ ଲାଗି ଆସିଥିଲି। ଲେକିନ୍ ଯେନ୍ ପ୍ରକାର ଫୁଲ୍ ଧରିଛେ ଯେ ଫୁଲ୍ ଯେନ୍ ପ୍ରକାର ଯେତେ ସୁନ୍ଦର ଲାଗୁଛେ, ଆପଣ ମାନକେ ତ ମୁଇଁ ଦେଖାଲି, ଦିଲ୍ କେ ମତେ ବହୁତ ଭଲ୍ ଲାଗଲା। ଲେକିନ୍ ପାଣିପାଗ କେ ଦେଖିକରି ଟିକେ ଦୁଃଖ ଲାଗୁଛେ ଆଏ। ହଉ, ଯାହା ହେବା ହେବା, କିସ୍ମତ ରେ ଯାହା ହେଇଛେ ହେବା, ଆଉ କାଣା କର୍ମା। ସୋ ଗାଇଜ, ମୋର୍ ବ୍ଲଗଟା ଆଜ୍ ଏତେ ହିଁ ରହେଲା। ତ ଆପଣ ମାନକେ ଯଦି ମୋର୍ ଚାଷର, ମାନେ ମୋର୍ ଚାଷ ଯଦି ଦେଖାଲି, ସେ ଚାଷ ଯଦି ଆପଣ ମାନକେ ଯଦି ଭଲ୍ ଲାଗିଥିବା ବୋଲେ ନିହାତି ଗାଇଜ, କମେଣ୍ଟ କରବେ, ଲାଇକ୍ କରବେ, ଆଉ ମୋର୍ ଚ୍ୟାନେଲ କେ ନିହାତି ସବସ୍କ୍ରାଇବ କରିକିନା ଯିବେ ଗାଇଜ। ବହୁତ ସାରା ସପୋର୍ଟ ଦରକାର ଗାଇଜ ଆପଣ ମାନଙ୍କର। ବହୁତ ବଡ଼ ବଡ଼ ସ୍ୱପ୍ନ ଦେଖୁଛେ ଗାଇଜ, ଲେକିନ୍ ସ୍ୱପ୍ନ କେବେ ପୂରା ହେବା ସେଟା ମୋର୍ ହାତେ କିଛି ନାଇଁ ନା। ଆପଣ ମାନଙ୍କର ଦ୍ୱାରା ହିଁ ମୋର୍ ସ୍ୱପ୍ନ ପୂରା ହେବା ହେନ୍ତା ଲାଗୁଛେ, ନାଇଁ, ହେନ୍ତା ଲାଗୁଛେ। So guys, thank you so much. Love you all. Bye bye.